ନମସ୍କାର ଦର୍ଶକ ବନ୍ଧୁ, 78ତମ ସ୍ୱାଧୀନତା ଦିବସରେ ଆପଣମାନକେ ଉକିଆ ନ୍ୟୁଜ୍ ତରଫରୁ ଅନେକ ଅନେକ ଶୁଭେଚ୍ଛା ଓ ଅଭିନନ୍ଦନ। ତ ଇ ସ୍ୱାଧୀନତା ଦିବସକେ ନେଇକରି ଆପଣମାନକେ ମୁଇଁ କିଛି କହେବାକେ ଯାଉଛେଁ, ଯେନ୍ଟାକି ବହୁତ ଇମ୍ପୋର୍ଟାଣ୍ଟ ହେ, ଯେନ୍ଟା ମୁଇଁ ନୂଆପଡ଼ା ଜିଲ୍ଲାର ଖଡ଼ିଆଲ ବ୍ଲକରେ ଦେଖି ଆସିଛେଁ, ଆଉ ଯେନ୍ ଘଟଣା ମାନେ ଘଟି ଯାଉଛେ ସେ ସବୁ ଉପରେ କିଛିଟା ସତ୍ୟତା କହେବାକେ ଯାଉଛେଁ। ତ ଆପଣମାନେ ଭିଡ଼ିଓକେ ଶେଷ ପର୍ଯ୍ୟନ୍ତ ଦେଖୁନ୍, ଯାର ଦ୍ୱାରା କି ଆପଣମାନେ ଜାନିପାରବେ। ତ ଆପଣମାନେ ଜାନିଥିବେ ଯେ ହର ଘର ତ୍ରିରଙ୍ଗା ବୋଲିକରି ଗୁଟେ ପ୍ରୋଗ୍ରାମ କରାଯାଇଛେ, ଯାର ଦ୍ୱାରା କି ସବକର ଘରେ ତ୍ରିରଙ୍ଗା ଲଗାଯାଉ। ତ ଇ ପ୍ରୋଗ୍ରାମ ଗୁଟେ ହଉଛେ ଗୁଟେ ଭଲ୍ ପ୍ରୋଗ୍ରାମ, ହେଲେ ଇ ପ୍ରୋଗ୍ରାମ ଆସ୍ଲା ପରେ କାଣା ସବୁ ଅସୁବିଧା ହଉଛେ, କାଣା ସବୁ ଆମର୍ ହଉଛେ, ସେଟା ମୁଇଁ ଆପଣମାନକେ କହୁଛେଁ। ତ ଆପଣମାନେ ଜାନିଥିବେ, ଯେତେବେଲେ ହର ଘର ତ୍ରିରଙ୍ଗା ଆସିଗଲା, ତ ଲୋକମାନେ ପତାକା ମାନେ କିଣିକରି ନିଜର ଘରେ ଘରେ ଲଗଉଛନ୍। ହେଲେ ଯେତେବେଲେ ଇ ପ୍ରୋଗ୍ରାମଟା ବନଲା, ତ କାଣା ହେଲା କି ଲୋକମାନେ ପତାକାକେ ବ୍ୟବସାୟ ବନେଇ ଦେଇଛନ୍। ମୁଇଁ ଗଲା କାଏଲ୍ ନୂଆପଡ଼ା ଜିଲ୍ଲାର ଖଡ଼ିଆଲ ବ୍ଲକର ଖଡ଼ିଆଲ ସହରରେ ଗୁଟେ ପତାକା, ଭଲ୍ ପତାକା କିଣବାର୍ ଲାଗି ବହୁତ ଦୁକାନ ବୁଲଲି। ବୁକ୍ ଷ୍ଟୋରରୁ ଆରମ୍ଭ କରି କରି ରୋଡ ତରା ତରା ଯେନ୍ ସାଇଡ଼ରେ ବିକା ଯାଉଥିଲା ବା ବିକ୍ରି କରାଯାଉଥିଲା, ସେ ପତାକା ମାନେ, ଗୁଟେ ଭଲ୍ ଖଦି କପଡ଼ାର ଗୁଟେ ପତାକା କିଣବାକେ ଚାହିଁଲି। ହେଲେ ମତେ ଏକ୍ଚୁଆଲି ବେଲେ କ୍ୱାଲିଟିର କପଡ଼ା ନାଇଁ ମିଲି ପାରଲା, ବା ଯେନ୍ ଅଶୋକ ଚକ୍ର ଯେନ୍ ବନାଯାଇଛେ, ସେ ଅଶୋକ ଚକ୍ର କଲର୍ ମାନେ ଫେଡ୍ ହେଇଯାଉଥିଲା, ଯେନ୍ତା କି ଘଷି ହେଲେ ସେ କଲର୍ଟା ନିକଲି ଯାଉଥିଲା। ମତେ ଲାଗଲା ଯେ ନି କରି ଯଦି ମୁଇଁ ଆମର୍ ଗାଁରେ ବା ଘରର୍ ଉପରେ ସେ ପତାକା ଲଗାବି ବେଲେ ସେଟା ବର୍ଷା ପାନିରେ ଧୋଇ ହେଇଯିବା, ଯାର୍ ଦ୍ୱାରା କି ପତାକାକେ ଅପମାନ ହେବା। ତାର୍ ପରେ ମୁଇଁ ଖୋଜିଲି, ନାଇଁ ମିଲଲା। ନାଇଁ ମିଲଲା ପରେ ଯେନ୍ ଗାଁ ଗାଁରେ ଯେନ୍ ପତାକା ଦେଇଛନ୍ ଅଙ୍ଗନବାଡ଼ି ମାନେ, CRP, Ambika ମାନେ, ସେ ପତାକା ଲଗେଇ କରି ମୁଇଁ ଆମର୍ ଛାତ ଉପରେ ଲଗେଇଛେଁ। ତ ଯେନ୍ ପତାକା ବ୍ୟବସାୟ କରାଯାଉଛେ, ସେ ପତାକାକେ ଏତ୍କି ହିସାବେ ଗୁଟେ ବିଜନେସ୍ ବନେଇ ଦେଇଛନ୍, ଯାର୍ ଦ୍ୱାରା କି ପତାକାର ଅପମାନ ହଉଛେ। ତ ଇଟାକେ ରୋକବା କାଜେ, ଇଟାକେ ଯେନ୍ଟା କି ଅଡ଼ବୁଡ଼ିଆ ଯେନ୍ ସିଲେଇ, ଯେନ୍ତା ପତାକା ଯେନ୍ ହିସାବରେ ରହେବାର୍ କଥା, ଯେନ୍ ଆମର୍ ଫ୍ଲାଗ ଅଛେ, ଇଣ୍ଡିଆନ୍ ଫ୍ଲାଗ, ଯେନ୍ ହିସାବରେ ରହେବାର୍ କଥା, ଯେନ୍ ମର୍ଯ୍ୟାଦା, ଯେନ୍ ତାକେ ସମ୍ମାନ ସହିତ ବନାବାର୍ କଥା, ସେ ସମ୍ମାନରେ ନାଇଁ ବନାବାର୍। କିଏ କାଗଜରେ କାଣା କରିଦଉଛେ, ତ କିଏ ଅଶୋକ ଚକ୍ରରେ କେତେଟା ସେ ତାର୍ ବାଡ଼ି ଅଛେ, ସେ ଅଖ ଅଛେ, ସେଟା ଅନହିସାବ କରିଦଉଛନ୍। ତାର୍ ହିସାବ ନାଇଁ, କିଏ ତାର୍ ସାଇଜ୍ ନାଇଁ ଜାନବାର୍, କିଏ କାଣା ନାଇଁ ଜାନବାର୍, ଇ ହିସାବରେ ବନେଇ ଦଉଛନ୍। କିଏ କଲର୍ ଚେଞ୍ଜ କରିଦଉଛେ, କିଏ ଲାଲ୍ କଲର୍ ଦେଇ ଦଉଛେ, ତ କିଏ ଶାଗୁଆ କଲର୍ ପୁରାପୁରି, କିଏ ନେ ଗାଢ଼ା କଲର୍। ତ ଇ ଯେନ୍ କଲର୍ ମାନେ ଅଛେ, ସେ ତାର୍ କଲର୍ ମହତ୍ୱ ବି ନାଇଁ ଜାନବାର୍। ତ ସେଥିର୍ ଲାଗି ପ୍ରଶାସନକେ ବା ଆପଣମାନେ ଜାଗରୁକ ହେବା ଲାଗି ଭିଡ଼ିଓଟା ବନାଯାଇଛେ ଯେ ଯେନ୍ ହିସାବରେ ରହେବାର୍ କଥା ସେ ହିସାବରେ ବନାଯାଉ, ଆଉ ଭଲ୍ ମେଟେରିଆଲରେ ପତାକା ବନାଯାଉ। ତ ଇଟା ତ ଥିଲା ପତାକାର କଥା, ଯାର୍ ଦ୍ୱାରା କି ଲୋକମାନେ ଅସମ୍ମାନ ଦଉଛନ୍, ଗୁଟେ ବିଜନେସ୍ ବନେଇ ଦେଇଛନ୍ ପତାକାକେ, ଆରୁ ପତାକାକେ ଯେନ୍ତା ପାରଲେ ସେନ୍ତି ବନେଇ ଦଉଛନ୍। ଭଲ୍ ପତାକା ନାଇଁ ମିଲବାର୍, ଖଦି କପଡ଼ାର ବି ପତାକା ନାଇଁ ମିଲବାର୍, କି ଯେନ୍ ପତାକା ବନଉଛନ୍ ତାର୍ ହିସାବରେ ସେ ନାଇଁ ମିଲବାର୍, ତାର୍ ସେ ସାଇଜରେ ପତାକା ନାଇଁ ମିଲବାର୍, ସେଟା ଗୁଟେ ବି ବହୁତ ଦୁଃଖ କଥା। ସେକେଣ୍ଡରେ ଆପଣମାନେ ଜାନିଥିବେ ଯେ ପତାକା, ହର ଘର ତ୍ରିରଙ୍ଗା ଆଉ କାଗଜର ପତାକା ଆଉ କାଣା ଆମର୍ ଯେନ୍ ଛୋଟିଆ ଛୋଟିଆଟା ଦିଆଯାଉଛେ ଛୁଆମାନକେ, ସେମାନେ କାଣା କରୁଛନ୍ କି ପତାକାର ଅସମ୍ମାନ ହଉଛେ। ତ ଦେଖିପାରୁଥିବେ, ଏମିତି ପତାକା ମାନେ ପଡ଼ଲା ନା ରାସ୍ତାଘାଟରେ, ଡଷ୍ଟବିନରେ ପଡ଼ିଥିବା। ତ ପତାକା ଯେତେବେଲେ ଆମେ ଉତ୍ତୋଳନ କରି କରି ଆମେ ଯେତେବେଲେ ଉଡ଼ାସୁଁ, ଉଡ଼େଇ ସାରଲା ପରେ ସେ ପତାକା କେନ୍ ହିସାବରେ ସେଟାକେ ଯତନ ନେବାର୍ କଥା, କେନ୍ ହିସାବରେ ସେଟାକେ ରଖବାର୍ କଥା, ଖରାପ ହଉଛେ ବେଲେ କେନ୍ତା କରି ଆମେ ସେଟାକେ ରଖବାର୍ କଥା, କେନ୍ତା କରି ସେଟାକେ କେଁ କରିଦେବାର୍ କଥା, ସେଟା ଲୋକ୍ ନାଇଁ ଜାନି ପାରବାର୍, ଯାର୍ ଦ୍ୱାରା କି ପତାକାର ଅସମ୍ମାନ ହେଇଯାଉଛେ। ତ ଇଟା ଗୁଟେ ବହୁତ ଦୁଃଖ କଥା। ତ ପତାକା ଦେବାର୍ ଆଗଲିନୁ ଯେନ୍ଟା କି ତାକେ ବୁଝାଯାଉ, ଯେ ସମଝିଛେ, ତାର୍ ମହତ୍ୱ ଜାନିଛେ, ତାକେ ଏକା ଦିଆଯାଉ, ଯାର୍ ଦ୍ୱାରା କି ସେ ଜାନି ପାରବା, ନାଇଁ ହେଲେ ନାଇଁ ଦିଆଯାଉ। ତ ଆପଣମାନେ ଜାନିଥିବେ ଯେ ଆମର୍ ଇ ଭାରତର ଯେନ୍ ପତାକା ଅଛେ ତିନିଟା, ଇଣ୍ଡିଆନ୍ ଫ୍ଲାଗରେ ତିନିଟା କଲର୍ ଅଛେ, ଯେନ୍ଟା କି ଆମେ ଉପରେ କହେସୁଁ ଯେ ନାରଙ୍ଗୀ କଲର୍, ସେଥିରେ ବୀରତ୍ୱ ବୁଝାସି। ଆମର୍ ଯେନ୍ ବୀରତ୍ୱ ଅଛେ, ଆମର୍ ବୀର ଶକ୍ତି, ଏସବୁ ଧୈର୍ଯ୍ୟ, ଏସବୁକେ ଆମକେ ବୁଝାସି ବୀରତ୍ୱକେ। ଆଉ ଯେନ୍ ହ୍ୱାଇଟ୍ ଅଛେ, ଆଉ ସେଥିରେ ଯେନ୍ ଅଶୋକ ଚକ୍ର ଅଛେ, ତ ସେଟା ଆମର୍ ଶାନ୍ତିର ପ୍ରତୀକକେ ବୁଝାସି। ଆଉ ତଲରେ ଯେନ୍ ସବୁଜ କଲର୍ ଅଛେ, ସେଟା ଆମର୍ ଚାଷ୍, କୃଷି, ଉର୍ବରତା, ଏଟାକେ ବୁଝାସି। ସେଥିର୍ ଲାଗି କୁହାଯାଏସି ଯେ ବାହୁରେ ଯେନ୍ଟା କି ଯୁଦ୍ଧ କରି କରି ଜୟ ଯବାନ କୁହାଯାଏସି, ଆଉ ଜୟ କିଷାନ କୁହାଯାଏସି। ଆଉ ଯେନ୍ ଶାନ୍ତିର ପ୍ରତୀକ ଅଛେ, ସେଟା ହ୍ୱାଇଟ୍ କଲର୍ ଆଉ ଅଶୋକ ଚକ୍ର, ସେଟାକେ ଶାନ୍ତିର ପ୍ରତୀକ ମାନାଯାଏସି। ହେଲେ ଲୋକମାନେ ଏଟାକେ ନାଇଁ ବୁଝି ପାରବାର୍। ତ ପତାକା ଉଡ଼ାବାର୍ ସୁରେ ଉଡ଼େଇ ଦଉଛନ୍। ତ ଏଇଟା ହଉଛେ ମେନ୍ କଥା। ତ ଏଇଟା ଥିଲା ପତାକାର ମେନ୍ କଥା। ଇହାଦେ ଜାନମା ଯେ ଯେତେବେଲେ ଆମେ ସ୍ୱାଧୀନତା ଦିବସ ପାଳନ କରୁଛୁଁ ବା ସାଧାରଣତନ୍ତ୍ର ଦିବସ ଯେତେବେଲେ ଜାନୁଆରୀ 26 ଆସୁଛେ, ସେତେବେଲେ ଆମେ ପାଳନ କରୁଛୁଁ, ତ ଲୋକମାନେ ଉଡ଼ଉଛନ୍ ଖାଲି ଖାମଖିଆଲି ହିସାବରେ। ତ ମୁଇଁ ଦେଖିଛେଁ ବହୁତ ଜାଗାରେ ଯେ ସେମାନେ କାଣା କରୁଛନ୍ କି ଏକ୍ଚୁଆଲି ବେଲେ ସ୍ୱାଧୀନ ହେଇକରି ବି ଆମେ ସ୍ୱାଧୀନ ନାଇଁ ହେଲା ବାରି ମତେ ଲାଗୁଛେ। ଆଗ ଇଂରେଜ ଶାସନ ଥିଲା, ଇହାଦେ ନେତା ମନ୍ତ୍ରୀର ଶାସନରେ ଅଛୁଁ। କେନ୍ତା ବେଲେ ଆପଣମାନେ ବୁଝିପାରୁଥିବେ ଯେ ଯେତେବେଲେ ନେତା ମନ୍ତ୍ରୀ ଯେନ୍ ଶାସନ କରୁଛନ୍, ତ ଭୋଟ ସମିଆରେ MLA ମାନେ ଯେନ୍ମାନେ ଉଠୁଛନ୍, ସେମାନେ କାଣା କରୁଛନ୍ କି 500 ଆଉ ମଦ ପାଉଚ୍ରେ ଆପଣଙ୍କର ଯେନ୍ ସ୍ୱାଧୀନ ଅଛେ, ସେଟାକେ କିଣି ନଉଛନ୍। ଆପଣ ହକ୍ ଉଠେକରି ନାଇଁ କହିପାରବାର୍। ଆଏଜର ଦୁନିଆରେ ଯଦି କହେମୁ, ମିଡ଼ିଆ ବିକ୍ରି, ସାଧାରଣ ଲୋକ୍ ବିକ୍ରି, ତାର୍ ପରେ ସବୁ ବିକ୍ରି ହେଇଯାଉଛେ। ମାନେ କିଏ ବି ନିଜେ ସ୍ୱାଧୀନ ହିସାବରେ ନାଇଁ ରହିପାରବାର୍। ଚାକରିଆ ଯେନ୍ଟାକି କିଛି ଆବାଜ ଉଠେଇ ନି ପାରବାର୍, ନିଜର ହକ୍ ଲାଗି ଲଢ଼ି ନି ପାରବାର୍, ଚାକରି କଟିଯିବା ବୋଲିକରି ଡର୍ ଆଉ ଲୋଭ ଆରୁ ଭୟ, ଇ ତିନିଟା ଲାଗି। ତାର୍ ପରେ ମିଡ଼ିଆ ବି ବିକ୍ରି ହେଇଯାଉଛେ କେନ୍ କେନ୍ ପାର୍ଟି ଲଗେ, ଯାର୍ ଦ୍ୱାରା କି ସେମାନେ ଏକ୍ଚୁଆଲି ବେଲେ ଯେନ୍ ଖବରଟା ଦେଖାର କଥା, ସେ ଖବରକେ ଦେଖେଇ ନି ପାରବାର୍। ନିର୍ବାଚନ ସମିଆନେ ପାର୍ଟି ପାର୍ଟି ହେଇକରି, ତାର୍ ପଛକେ ପଛ ଘୋଡ଼ା ଘୋଡ଼ା, ତାର୍ ପଛକେ ପଛ ଘୋଡ଼ା ଘୋଡ଼ା, ଇତାର୍ ପଛକେ ପଛ ଘୋଡ଼ା ଘୋଡ଼ା, 500, 1000 ଦେଇକରି ଯେନ୍ଟାକି ସେମାନେ ଗୋଟେ ଗୋଟେ ଗ୍ରାଣ୍ଡ ପାର୍ଟି କରି କରି ଇଟା ଚଲିଥିଲେ, ଆପଣମାନେ ଜାନିଥିବେ। ତାର୍ ପରେ ସାଧାରଣ ଲୋକ୍ ମଦ ପାଉଚ୍ ମିଲଲା ବେଲେ ଖୁସ୍। ତ ନିଜର ସ୍ୱାଧୀନ ଯେନ୍ ଥିଲା, ସେ ସ୍ୱାଧୀନଟା ଆଉ ଇହାଦେ ନାଇଁ ନା, ଦେଖବାକେ ନାଇଁ ମିଲବାର୍। ଆଗ ଆପଣମାନେ ବୁଝିପାରୁଥିବେ ଯେ କେତେ କେତେ ବଡ଼ ଆମର ବୀର ସଂଗ୍ରାମୀ ମାନେ, ଶହୀଦ ମାନେ ଥିଲେ, ଭଗତ ସିଂ, ଶହୀଦ ଭଗତ ସିଂ, ସୁଭାଷ ଚନ୍ଦ୍ର ବୋଷ। ତ ଇମାନେ ଯେନ୍ ଥିଲେ, ଯେନ୍ ହିସାବରେ ବାହାରୁଥିଲେ, ସେ ହିସାବରେ ଆଉ ଆଜକାଲ୍ କାଏଁ ଯେ ଦେଖବାକେ ନାଇଁ ମିଲବାର୍। କାଏଁ ଯେ କି ଆଜକାଲ୍ ଲୋଭ, ମୋହ, ମାୟା, କ୍ରୋଧ, ଇଟା ଇ ସବୁ ବଢ଼ିଗଲା ନା ଲୋକର ଉପରେ। ଏଭ୍ରିଥିଙ୍ଗ ଯେନ୍ଟା କି ଯେନ୍ ପ୍ରଡକ୍ଟ ମାନେ ଦେଖୁଛନ୍ ଟେମ୍ପୋରାରୀ ଜିନିଷ୍, ଯେନ୍ଟା କି ଇଟା ଗୋଟେ ଆମେ ଟେମ୍ପୋରାରୀ ଜିନିଷ୍, ଇଟା ଯଦି କାଣା ହେଇଗଲା, ପଇସା ଦେଇକରି କିଣିଛୁଁ, ମାନେ ଇଟା ଯଦି ନସିଗଲା ବେଲେ ଆମେ ସେଟାକେ ମନ୍ ଦୁଃଖ କରି କରି କାଣା କରିଦେମୁ ଯେ ବୁଝି ନାଇଁ ପାରବ, ବେଲେ ଇତାର ଉପରେ ଆମର ଡିପ୍ରେସନ୍ ଆସିଯିବା। ଇଟା ଗୋଟେ ସାଧାରଣ ଜିନିଷ୍ ହେ। କିଛି ଦିନ ପରେ ଗଲା, ହଜିଗଲା, ନସିଗଲା, କାଣା ହେଇଗଲା, ହେଇଗଲା। ଖୋଜୁଛ, ମିଲୁଛେ ତ ଠିକ୍ କଥା, ବନଉଛ ତ ଠିକ୍ କଥା। ହେଲେ ଯଦି ନାଇଁ ବନୁଛେ ବେଲେ ତାର୍ ଉପରେ ଆମକେ କାଣା ନାବାର ଅଛେ? ହେଲେ ଲୋକ୍ କାଣା କି ପଏସା ପତର୍ ଯେନ୍ଟା କି କମାବାର୍ ଲାଗି ଆଏଜକାଏଲ୍ର ଦୁନିଆରେ ଯେନ୍ଟା କି ଲୋକକେ ମାରବାକେ ବି ନାଇଁ ପଛାବାର୍, ଦୁଇ ନମ୍ବରୀ ଧନ୍ଦା କରବାକେ ବି ନାଇଁ ପଛାବାର୍। ଗଞ୍ଜେଇ, ମଦ, ବିଡ଼ି, ଡ୍ରଗ୍ସ କରି କରି ଲୋକକେ ଖରାପ କରି କରି ଯେନ୍ଟା କି ମୁଇଁ ଇହାଦେ କାଣା ହେସି କି ଗୁଟେ ତମକେ ଘଟଣା କହୁଛେଁ, ମାନେ କାଣା କି ମୁଇଁ ଖରାପ କାମ କରି କରି ଦୁସରା ଲୋକକେ ମୁଇଁ ଖରାପ କାମ କରି କରି ସେ ପଏସା ଆନି କରି ଦୁସରା ଲୋକକେ ଭଲ୍ କାମ ଥି ଦଉଛେଁ ବେଲେ ସେଟା ସେ ପଏସା କିଛି ଥି ନାଇଁ ଲାଗେ। ମାନେ ମୁଇଁ ଇହାଦେ ମଦ, ଗଞ୍ଜେଇ, ଡ୍ରଗ୍ସ ଇଟା ବିକି କରି ମୁଇଁ ଯେନ୍ଟା କି ଲୋକମାନକେ ବିକି କରି କିଛି ସ୍କୁଲକେ ଡୋନେଟ୍ କରୁଛେଁ, କିଛି ମନ୍ଦିର ବନେଇ ଦଉଛେଁ, କିଛି ମସଜିଦ୍ ବନେଇ ଦଉଛେଁ, ଚର୍ଚ୍ଚ ବନେଇ ଦଉଛେଁ, ସେଟା କାଏଁ ଥି ଲାଗ୍ବା ଆପଣମାନେ ଭାବୁନ୍। ଇଆଡ଼େ ତ ବଡ଼ ଭାଗ ଯେନ୍ଟା କି ଗୋଟେ ପରିବାର ଧ୍ୱଂସ ହେଇସାରିଥିବା ନା, ଗୋଟେ ଯେନ୍ଟା କି ଗୋଟେ ଜେନେରେସନ୍, ଗୋଟେ ପିଢ଼ି ଏନେ ଖରାପ ହଉଥିବା। ଯେନ୍ତା କି ଇହାଦେ ଭାବୁନ୍ ଯେ ଆମେ କାଣା କରମୁ କି ପାକିସ୍ତାନ ଆମର ପଡ଼ୋଶୀ ଦେଶ୍ ଏ, ପଡ଼ୋଶୀ ଦେଶରେ ଆମେ କାଣା କରମୁ କି ଆମେ ନେଇକରି ଡ୍ରଗ୍ସ, ଗଞ୍ଜେଇ, ମଦ ଇଟା ସବୁ ବ୍ୟବସାୟ କରି କରି ସେମାନକେ ଆମେ ଖରାପ କରମୁ। ଆଉ ସେଟାକେ ଆନିକରି ଆମର ଇଣ୍ଡିଆରେ କାଣା କରମୁ, ଇଣ୍ଡିଆର ଲୋକକେ ଭଲ୍ ସେ ପଏସା ପାର୍ଟି କରି ଇଣ୍ଡିଆର ଲୋକକେ ଭଲ୍ କରାମୁ। ବେଲେ କାଣା ହଉଛେ? ଆପଣମାନେ ଭାବୁନ୍ ଯେ ସେମାନେ ବି ଲୋକ୍, ଆମେ ବି ଲୋକ୍। ସେମାନେ ଆମର ଯଦି ଖରାପ କରୁଛନ୍ ବେଲେ ସେମାନେ ଆମର ଲାଗି ଖରାପ ହେ, ସେମାନେ ଯଦି ଭଲ୍ କରୁଛନ୍ ବେଲେ ଭଲ୍ ହେ। ସାଧାରଣ ଲୋକ୍ ହେ। ସବୁ ପାକିସ୍ତାନୀ କି ସବୁ ବାଂଲାଦେଶୀ କି ସବୁ ଚୀନ୍ ବାଲେ କିଏ ଖରାପ ନାଇଁସେ, ନିଜର ହିସାବରେ ନିଜେ ରହୁଛନ୍। ଯେନ୍ ମାନେ ତାର୍ ଏଜେଣ୍ଡା ଚଲଉଛନ୍, ସେମାନେ ହୁଏତ ଖରାପ ହେଇଥିବେ। ତ ଏନ୍ତି ହିସାବରେ ଯେନ୍ ଚଲଉଛନ୍ ଲୋକମାନେ ଦୁଇ ନମ୍ବରୀ ଧନ୍ଦା, ଦୁଇ ନମ୍ବରୀ ଧନ୍ଦା ବେଲେ ଆକ୍ଚୁଆଲି ନେତା ମନ୍ତ୍ରୀଙ୍କର ହାତେ ଅଛେ। ତ ସେମାନେ ହିଁ ଚଲଉଛନ୍। ସେମାନେ ପୋଲିସ ପ୍ରଶାସନ ହଉ କି ସରକାର ପ୍ରଶାସନ ହଉ, ସେମାନଙ୍କର ସବୁ ଲିଙ୍କ ଥାଇପାରେ। ଯଦି ନାଇଁ ଥିବା ବେଲେ କେନ୍ତା କରି ଚଲବା? ତ ମତେ ଲାଗୁଛେ ଯେ ଇମାନଙ୍କର କିଛି କିଛି ଥାଇପାରେ, ନାଇଁ ହେଲେ କେନ୍ତା କରି ଚଲତା ଭାଇ? ତ ଏଇଟା ହଉଛେ ମେନ୍ କଥା ଯେ ଆଏଜ୍ ଆମେ ଏତେ ବର୍ଷ ସ୍ୱାଧୀନ ହେଲା ପରେ ବି, 68, 78 ବର୍ଷ, ସରି, 78 ବର୍ଷ ହେଲା ପରେ ବି ଆମକେ ସ୍ୱାଧୀନ ହି କରି ବି ଯେନ୍ଟା କି ନାଇଁ ସ୍ୱାଧୀନ ହେଲା ସାଙ୍ଗେ ସମାନ। ଆମେ ଆମର୍ ହକ୍‌କେ ଆମେ ମାଗି ନି ପାରବାର୍, ଯେନ୍ଟା କି ଅନୁଚ୍ଛେଦ 2, ଅନୁଚ୍ଛେଦ 3 ଅନୁସାରେ ପଶ୍ଚିମ ଓଡ଼ିଶାର ଲୋକ୍ ନାଇଁ ଜାନି, ଜାନି କରି ବି ଚାକିରିଆ ମାନେ ଚୁପ୍, ନିଜର ସ୍ୱାର୍ଥ ଲାଗି ସ୍ୱାର୍ଥପର ହେଇଯାଇଛନ୍, ବିଜନେସ୍ ମାନେ ଚୁପ୍। ଯେନ୍ତା କି ଆମର୍ ଖଡ଼ିଆଲ ସହରର ଯଦି କଥା କହେବି, ରୋଡ୍, ରାସ୍ତା ଘାଟ ସବୁ ଖରାପ ଅଛେ, ନେତା ମନ୍ତ୍ରୀ ଅଛନ୍ ସେ ପାଖେ, ହେଲେ କାଣା କୁହାଯାଏସି, ଦୀପ ତଳ ଅନ୍ଧାର ନାଇଁ କୁହାଯାଏସି କେଁ? ସେନ୍ତି ଦୀପ ତଳ ଅନ୍ଧାର ଅଛେ। କେନ୍ ରାସ୍ତା ମୁଇଁ କହିଦଉଛେଁ ଆପଣମାନକେ, ବାଙ୍ଗାଲୋର ସୁଇଟ୍ସ, ବା ବେକରୀ ଲଗନୁ ଆରମ୍ଭ କରି କରି ଯେନ୍ଟାକି ରଜା ଘର ପତେ ବା ଯେନ୍ଟାକି ଓମେନ୍ସ କଲେଜ ପତେ ରାସ୍ତା ପୁରାପୁରି ଅଦରବା। ଏନ୍ଏସି ଚେୟାରମ୍ୟାନ୍ ଦେଖି ଦେଖି କରି ତାଙ୍କର୍ ରାସ୍ତା ଯୋଉ ଅଛେ, ତାଙ୍କର୍ ଫ୍ଲାଟ୍ ମାନେ ଅଛେ, କିଛି କାର୍ଯ୍ୟାନୁଷ୍ଠାନ ନାଇଁ ନେଇ ପାରବାର୍ କି ଲୋକକେ ନି କରି ତାର୍ ଉପରେ କିଛି କାର୍ଯ୍ୟାନୁଷ୍ଠାନ ନାଇଁ ନେଇ ପାରବାର୍ କି ତାର୍ ଯେନ୍ଟାକି ଗୁଟେ ଧାରଣା ବା ଗୁଟେ ରେଲି ନାଇଁ କରି ପାରବାର୍, ଯଦି ପଏସା ନାଇଁ ନା, ଫଣ୍ଡ ନାଇଁ ନା ବେଲେ। ଯଦି ଅଛେ ବେଲେ ତ ଆଉ କାଣା କହେବି। ତାର୍ ପରେ ମିଶନ ହସ୍ପିଟାଲ ରାସ୍ତା, ଯେନ୍ ଆମର ଅଛେ, ଆମର ଖଡ଼ିଆଲରୁ ଆରମ୍ଭ କରି କରି ଚନାବେଡ଼ା ରାସ୍ତା, କିଛି ଦୂର ଯେନ୍ଟାକି ପ୍ରାଇଭେଟ ଜାଗା ଅଛେ, ଲଗାନ ଜମି କୁହାଯାଏସି, ସେ ଜମି ଉପରେ ଯେନ୍ ରାସ୍ତା ଅଛେ, ସେଟା କେତେ କୋଟି ଟଙ୍କା ମାଗୁଛନ୍ ଯେ ସେଟା ଗୁଟେ ନାଇଁ କରିପାରବାର୍। 4 ଲାଇନ୍ ରାସ୍ତା, ଏନ୍ଏଚ୍ ରାସ୍ତା ବନି ଯାଉଛେ, ହେଲେ କୋଟି କୋଟି ଟଙ୍କା ଦେଇକରି ବନଉଛନ୍, ହେଲେ ସେ ରାସ୍ତା କିଣି ନାଇଁ ପାରବାର୍। ଯଦି ସେ ରାସ୍ତା କିଣି ନାଇଁ ପାରବାର୍ ବେଲେ ସାଇଡ଼୍ରେ ଜଙ୍ଗଲ ଭିତରେ ରାସ୍ତା କରିଦିଅ, ସେ ଜାଗା ଦୁଇଟା ଜାଗାକେ ଆଗାଡ଼େ ପୁରାପୁରି ବନ୍ଦ କରିଦିଅ, close gate, no entry in this zone। ଇ ଜୋନ୍ରେ କାହାକି ପ୍ରବେଶ ନି କରାଯାଏ, ଆମର ଇ ସରକାରୀ ଜାଗାନୁ, ଇ ସରକାରୀ ଜାଗା ରାସ୍ତାଘାଟ ନେଇ ଦିଆଯାଏ ବେଲେ ବାଧ୍ୟ ହେଇକରି ସେ ଲୋକ୍ ରାସ୍ତା ଛାଡ଼ବା। ତାକେ ସେ ଜାଗାନୁ ପୁରାପୁରି ତାର ଜାଗାକେ ପୁରାପୁରି କ୍ଲୋଜ୍ କରିଦିଅ, ବାଡ଼ା ଦେଇଦିଅ, ଯେନ୍ଟା ଲ୍ୟାଣ୍ଡ ଲକ୍ କରିଦିଅ। କେନ୍ତା କରି ନାଇଁ ଦେବା, ବୁଦ୍ଧି ଥିଲେ ତ ଭାଇ। ତ ଇଟା ହଉଛେ ତାର୍ କଥା। ତାରପରେ ଏନ୍ଏଚ୍ 353 ନୂଆପଡ଼ାରୁ ଖଡ଼ିଆଲ ଯେନ୍ ଆସିଛେ, ସେ ରାସ୍ତା ଖରାପ। କିଛି ଦିନ ତଲେ ମୁଇଁ ଗୁଟେ ଟ୍ୱିଟ୍ କରିଥିଲି, ଟ୍ୱିଟ୍ କଲା ପରେ ଆସିକରି ଖାଲି ସେ ହନୁମାନ ମନ୍ଦିର ପାଖେ ଖାଲି ଗୁଟେ ଖାଲକେ ଚୁଟି ଦେଇଛନ୍, ତାରପରେ ଯେନ୍ତାକେ ସେନ୍ତା। ତ ଇଟା ହଉଛେ ତାର ସତ୍ୟତା ଭାଇ, ଯଦି କହେମୁ ବେଲେ କହୁଛେ ବଲବେ, ଆଉ ନାଇଁ କହେଲେ ଯେନ୍ଟା କି ଓ ଚୁପଚାପ ଅଛେ, ଭଲ୍ ସୁନା ପିଲା ଗୁଟେ। ନିଜର ହକ୍ ଲାଗି ତମେ ନାଇଁ ଲଢ଼ବ, ନିଜର ଲାଗି ନାଇଁ ଲଢ଼ବ ବେଲେ ଆଉ ତମେ ମାନେ ହେତା କେଁ କହ? ସୁଖ, ଦୁଃଖ, ହକ୍ ଇଟା ଲଢ଼ବାର୍ ନିହାତି ଦରକାର ହେ। ନେତା ମନ୍ତ୍ରୀ ମାନେ କାଏଁଥିର୍ କାଜେ ଭୁଲି ଯାଉଛନ୍, ଯେତେବେଲେ ଭୋଟ୍ ମାଗଲା ବେଲେ ଯେ ତାକର୍ ଟୁଣ୍ ଫଟର୍ ଫଟର୍ ଚାଲୁଥିସି ମଟର୍ ଗାଡ଼ି ବାରି, ହେଲେ ଇହାଦେ ଯେତେବେଲେ ଆଏସି ଚୁପଚାପ ପଡ଼ି ଯାଏସନ୍। କଣ୍ଟାବାଞ୍ଜିର ବିଧାୟକ ହଉ, ମୁକେଶ ମହାଲିଙ୍ଗ ହଉ, କନକ ବର୍ଦ୍ଧନ ହଉ, ବିଜେଡିର କର୍ମଚାରୀ ମାନେ ହଉ, କୋଶଲ ରାଜ୍ୟ ଉପରେ କିଛି କହି ନି ପାରବାର୍। ଇଟା ହଉଛେ ତାଙ୍କର୍ ମେନ୍ କଥା। କେଁ ଯେ କି କେଁ କଥା ଆର୍ କହେବି ତା, କାଣା ହେଇଥିବା ତାଙ୍କର୍ ପ୍ରୋବ୍ଲେମ୍, ଇଟା ହିଁ ମେନ୍ କଥା ହେ, ମୁଇଁ ଇଟା ହିଁ କହେବାର୍ ଥିଲା। ତ ସ୍ୱାଧୀନତା ଦିବସ 78ତମ ଯେନ୍ ସ୍ୱାଧୀନତା ହେଲା ପରେ ବି ଆଏଜ୍ ଆମେ ସ୍ୱାଧୀନ ହେଇକରି ନାଇଁ ନା, ଆମେ ଯେନ୍ଟା କି ପରାଧୀନରେ ଅଛୁ। ନେତା ମନ୍ତ୍ରୀ ଯୋଜନା, ତାକର୍ ଯୋଜନା ବନଉଛନ୍, ସେ ଯୋଜନାରେ ଆମେ ଖାପି ହଉଛୁଁ, ଆଉ ଯେନ୍ତାକି ସେନ୍ତା ରହୁଛୁଁ। ଯୋଜନା କହୁଛନ୍, ଆମକେ ଯୋଜନାରେ ଲାଭ ମିଲବା, but that is not for us. They are planning their ଯୋଜନା for their upcoming election, you know very well. ତ ଇଟା ହଉଛେ ତାର ସତ୍ୟତା। ଏଣ୍ଡ ଆପଣମାନେ ଜାଗ୍ରତ ହଉନ୍, ସଜାଗ ହଉନ୍, ନିଜର ହକ୍ ଲାଗି ଲଢ଼ୁନ୍, କାହାର ଦାସତ୍ୱ ନି ହୁନ୍, କାହାର କ୍ରୀତଦାସ ନି ବନୁନ୍, ନିଜର ଫାଇଟ୍ କରୁନ୍, ନିଜର ହକ୍ ଲାଗି ଲଢ଼ୁନ୍। ଯେନ୍ଟା କି ଶୁନବାକେ ମିଲୁଛେ ଯେ କିଛି କିଛି ଲୋକମାନେ କିଛି ଗୁଟେ ହେଇଗଲା ବେଲେ ଏଫଆଇଆର୍ ଦର୍ଜ କଲା ପରେ ବି କିଛି କିଛି ଲୋକ୍ ଯେନ୍ଟା କି ଏଫଆଇଆର୍ ଦର୍ଜ ନାଇଁ ମିଲବା, ତାକର୍ ନାଇଁ ଲେଖାଯିବାର ବୋଲିକରି ଲୋକଲୋଚନରେ ଶୁନବାକେ ମିଲୁଛେ, ବିଶେଷ ସୂତ୍ରନୁ ସେଟା ବି। କେନ୍ ପାଖେ ଏକ୍ସିଡେଣ୍ଟ ହେଇଯାଉଛେ, କେନ୍ ପାଖେ କାଣା ହଉଛେ। ତ ଇଟାକେ ଆମେ ଫ୍ରିଡମ୍ କହିପାରମା କେଁ? ଇଟାକେ ଆମେ ସ୍ୱାଧୀନ ଭାରତ କହିପାରମା କେଁ? ଯଦି ତମେ ଏକତା ନି ହେବ ଭାଇ, ବାଂଲାଦେଶୀ ରୋହିଙ୍ଗ୍ୟା ଆସବା, ମ୍ୟାନମାରରୁ ଆସବେ, ନେପାଳ ଆଡ଼ରୁ ଆସବେ, ଚୀନ ବାଲେ, ପାକିସ୍ତାନ ଆଡ଼ରୁ ଆସବେ। ଜୟ ଶ୍ରୀ ରାମ ବୋଲିଦେଲେ କି ଭାରତ ମାତା ବୋଲିକରି ଖାଲି ଚୁପଚାପ ରହିଗଲେ ନାଇଁ ହୁଏ। ହଁ, ଭାରତ ମାତା କହେମୁ, ଜୟ ଶ୍ରୀ ରାମ କହେମୁ, ସେଟା ଆମର ଯେନ୍ଟା କି ଗୁଟେ ୟୁନିଟି, ଗୁଟେ ଯେନ୍ଟା କି ଆମେ କମ୍ୟୁନିଟି ଇଷ୍ଟାବ୍ଲିଶ୍ କରବାର୍ ଲାଗି ବା ଗୁଟେ ଭଲ୍ ଆମେ ମଜବୁତ୍ ହେବାର୍ ଲାଗି ଆମେ ଗୁଟେ ପ୍ଲାନ୍ କର୍ମା। ହେଲେ ଖାଲି ଉପରେ ଉପରେ ଜୟ ଶ୍ରୀ ରାମ, ଉପରେ ଉପରେ ଜୟ କୋଶଲ, ଉପରେ ଉପରେ ଯେନ୍ଟା କି ଭାରତ ମାତା, ଉପରେ ଉପରେ ଯଦି କାମ କରବ, ଖାଲି ଉପରେ ଉପରେ ବେଲେ ତମକେ ତମର ଉପରେ ହିଁ ବିପଦ ପଡ଼ବା। ଇଟା ହଉଛେ ସତ୍ କଥା। ତ ଇଟା ହିଁ କହେବାର୍ ଥିଲା। ତ ଯଦି କିଛି ଭୁଲ୍ କହିଛେଁ ବେଲେ ଆପଣମାନେ କମେଣ୍ଟ କରିପାରବେ। ଡିସ୍କ୍ରିପ୍ସନ୍ରେ ମୁଇଁ ଜିମେଲ୍ ଆଇଡି ଦେଇ ଦଉଛେଁ, ଟ୍ୱିଟର୍ ହ୍ୟାଣ୍ଡେଲ୍ର ଲିଙ୍କ୍ ଦେଇ ଦଉଛେଁ, ଆପଣମାନେ ମତେ କଣ୍ଟାକ୍ଟ କରିପାରବେ। ଯଦି ଭୁଲ୍ ଅଛେ ସ୍ୱୀକାର କରବି, ଯଦି ଭୁଲ୍ ନାଇଁ ନା ବେଲେ ଫେର୍ ଥରେ ରିପ୍ଲାଏ ଦେବି, ସମାଧାନ କର୍ମୁ। ଆଉ କଥାବାର୍ତ୍ତା ହେଇକରି ଯେନ୍ ଅଛେ ତାର୍ ଅନୁସାରେ କଥାବାର୍ତ୍ତା ହେଇକରି ସେଟାକେ ସଲ୍ଭ କର୍ମା। ତ ଇଟା ହଉଛେ, ତ ଆଏଜର୍ ଲାଗି ଏତ୍କି, ଜୁହାର, ରହୁଛେଁ।